ଶ୍ରୀ ହରି ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରବ୍ରହ୍ମ ତସ୍ମୈ ଶ୍ରୀ ଗୁରୁଭ୍ୟୋ ନମଃ ନମଃ। ଜୟ ଧରତ୍ୟା ଶାସନାଗଂ ତଦ୍ରୁଂ ବସୁମତୀ ସ୍ୱର୍ଗ ପାତାଳ ଯୁକ୍ତଂ ଯୁକ୍ତଂ ସର୍ବ ସମୁଦ୍ରୀ ହିମଗିରି କନକ। ଏତୈ ବ୍ରହ୍ମାଣ୍ଡ ସମସ୍ୟାମୃତ ଘଟ ସଦୃଶ ଭାତି ଦଶ ମୁରାରୀ ପାୟ ଅଦ୍ୟ କୂର୍ମାଦ୍ୟ ପ୍ରକୀର୍ତ୍ତିତ ମହିମା ମାଧବ କାମରୂପୀ। ଜେନା ଗା ମାମୁଁ ଗା। ମୁଇଁ ପହେଲା କାକେ ଡାକଲେ ଶୁନବେ ଗୋ? ଏ ମା, ପହଲା ମାକେ ଡାକ ଦେ ବୋଲଛେ। ହେ ମାକେ ଡାକଲେ ଶୁନବେ ତେ? ଆଗୋ ତାରେ ନାରେ ନାରେ ନାନା ଗୋ, ତାରେ ନାରେ ନାରେ ନାନା ଗୋ, ତାରେ ନାରେ ନାରେ ନାନା। ଆର୍ ତାରେ ନାରେ ନାରେ ନାନା, ନାରେ ନାରେ ନା, ନାରେ ନାରେ ନା। ତାରେ ନାରେ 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 ନାନା, ନାରେ ନାରେ ନା। ଆଗୋ ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ ଗୋ, ଦକ୍ଷ ରାଜାର ଦୁଲାଲୀ। କି ଦଣ୍ଡ ନୃତ୍ୟେ ତତେ ମୁଁ ଡାକ ଦେଲି, ଦଣ୍ଡ ନୃତ୍ୟେ ତତେ ମୁଁ ଡାକ ଦେଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଦଣ୍ଡେ ଶୁଣ ବାରେ ମୁରଲୀ ଦକ୍ଷିଣ କାଳୀ। ଆଗୋ ଖଣ୍ଡା ଖର୍ପରକୁ ଧରି ମା, ଖଣ୍ଡା ଖର୍ପରକୁ ଧରି ଗୋ ଖଳ ମୁଖେ ଲଗା କାଳୀ। ଆର୍ କରତରେ କାଳୀ ଦେଉ ତୁ ବଲି, କରତରେ କାଳୀ ଦେଉ ତୁ ବଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଖଣ୍ଡେ ଧୁରୁ ତତେ ଡାକ ଦେଲି ଦକ୍ଷିଣ କାଳୀ। ଆଗୋ ନ ଶୁଣିଲେ ମୋର ଅଲି ଗୋ, ନ ଶୁଣିଲେ ମୋର ଅଲି ଗୋ, ନିଶ୍ଚୟ ମୁଇଁ ନାଶ ଗଲି। ଇ ନରମାନେ ଦେଖି ମାରିବେ ତାଲି, ନରମାନେ ଦେଖି ମାରିବେ ତାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ନାରୀମାନେ ଦେବେ ହୁଲାହୁଲି ଦକ୍ଷିଣ କାଳୀ। ଆଗୋ କାହିଁକି ଯାଉଛୁ ବୁଲି ମା, କାହିଁକି ଯାଉଛୁ ବୁଲି ଗୋ କାଲ ରାତ୍ରି ମହାକାଳୀ। ଇ କହ ତୋର ମୁଇଁ କି ଦୋଷ କଲି, କହ ତୋର ମୁଇଁ କି ଦୋଷ କଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। କେତେ ଓଷା ବ୍ରତ ଅଛେ ପାଲି ଦକ୍ଷିଣ କାଳୀ। ଆଗୋ ଲିତା ଭରସା କଲି, ମୁଇଁ ଲିତା ଭରସା କଲି ଗୋ ଲୋ ଲୋ ଜିଭ୍ୟ କାଳୀ। ଆର୍ ଲେଖେ ଉଗ୍ରସେନ ତ ଗୁଣ ଭାଲି, ଲେଖେ ଉଗ୍ରସେନ ତ ଗୁଣ ଭାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଲକ୍ଷ୍ୟ ରଖି ଜ୍ଞାନ ଦୀପ ଜାଲି ଦକ୍ଷିଣ କାଳୀ। ଗୋ ଗୋ। ଇସା ବୋଲି ଗୋ ତତେ ଡାକ ଦେଲି, ସା ବୋଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ, କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର୍ ଛୁଆଟେ। ମାମୁଁ ଗୋ, ସତେ ଶୁନବେ କି ନାଇଁ ବୋଲିଛେ। ପର୍ଦା ଫିକି ହେବେ ବୋଇଲି ମୋ। ଆଗୋ ଜନନୀ ଭଗିନୀ ତୁଇ ଯା, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଆଚ୍ଛା ରେ! ଜନନୀ ଭଗିନୀ ତୁଇ ଯା, ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ମାନବ ସନ୍ତାନ ତୋର ଗର୍ଭୁ ଜନମ, ମାନବ ସନ୍ତାନ ତୋର ଗର୍ଭୁ ଜନମ। ମାମୁଁ ଗୋ, ଉଦ୍ଧରି ନେବୁ ମୁଇଁ ଥିଲା ସଙ୍କଟେ, ଉଦ୍ଧରି ନେବୁ ମୁଇଁ ଥିଲା ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ହେତରେ ପିଲା, ହଁ, ହଁ। ତଥାପି ବି ନାଇଁ ଶୁନୁଛନ୍ ଯେ। ତଥାପି ବି ନାଇଁ ବୋଲେ। ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛୁ? ହଁ। ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ହଁ। ସାହା ନାଇଁ ହେବେ, ହଁ। ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲୁଛେ ମାମୁଁ ଗୋ। ମାନେ ଭାସି ବୋଲଛେ ମୋର ଭାଞ୍ଜି। ଆରେ ଇ ମାର କୋଳଟା ଗୁଟେ କେନ୍ତା କୋଳ ଜାନିଛୁ ତ? କେନ୍ତାଟା? ଆଗୋ ମା କୋଳ ଠାରୁ କୋଳ ନାହିଁ। ସମାନ ହୋଇ ଭାଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇ ଭାଇ ସ୍ୱର୍ଗ ଭୂଇଁ। ମା କୋଳ ଠାରୁ କୋଳ ନାହିଁ। ସମାନ ହୋଇ ଭାଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇ ଭାଇ ସ୍ୱର୍ଗ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ, ଦୟା ରଖିଥିବୁ ଗୋ ଭୁଲି ନାଇଁ ଯିବୁ। ଲେଖେ ଉଗ୍ରସେନ ଗଉଡ଼ ପିଲାଟେ, ଲେଖେ ଉଗ୍ରସେନ ଗଉଡ଼ ପିଲାଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ଦେଖଲୁ ମାମୁଁ? ଦେଖଲୁ? ତଥାପି ବି ନାଇଁ ଶୁନୁଛନ୍ ଗୋ। ମାର କାଣା ଶୁନବେ, ଉଠିକିରି ପଲାଲା ନ ତୋର ବାହା। ଏନ୍ତେ ମୋର କରମ କେ କପାଲ ଫଟା କାଁ ବୋଲୁଛେ। ଏ ଯାଉଛେ ମା, ଖଟା କି ମିଠା ଯେ। ଦେଖ ତ, ଆମର ଛୁଆକେ ଚୁନ୍ ନା ହେଇଛେ ଆଜିକେ 3 ଦିନ ହେଲା। ଯେତେ ଉଷ କଷା କଲିନ, ଇ ଦଉଲ ଦର୍ଶନ ଗଣରେ ବି ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ଦେମନି କେ ନି ଆନଲ? କାଁ କାଁ ଉଷ କଷା ଜାନିଛ? ଏ ବାବା, ବଇଦା ହେଲିନ, ବଇଦା ହେଲିନ ନା। ଏ ମା, କାଁ କାଁ ଉଷ ଜାନିଛ ବତ ତ ଟିକେ? ଚୁନ୍ନାଟା ତ? ହଏ। ଭନ ଭନା। ଇ ଚୁନ୍ନା ଉଷ ଭନ ଭନା ବୋଲି ବି ଅଛେ। ହଁ, ହଁ। ତାକେ କେନ୍ତା କରି ଦେସ? ତାକେ ପେ ଦେବୁ ତିନ୍ ଚାର୍ ଦନା। ବୋଇଲେ ପାରେକେ ଡାଙ୍ଗ ବଲ। ପାରେକେ। ଦେଖୁଛୁ ଗୋ ନନା, ଇ ନନା ବସି ମାମୁଁ। କାଲ ମୁହାର କଥା। ହଁ। ଯେ ଆର୍ କାଁ ଉଷ କଷା ଜାନିଛୁ? ଆର୍ ବି ଜାନିଛେଁ, ଭୁଇଲି। ହେଟା ମୁଇଁ ବି ତ ଜାନିଛେଁ ଗୋ। କେନ୍ତାର ପିଆସ? ମୁଇଁ ଛୁଆ ଜାନିକରି ଡେଢ଼ ଡେଢ଼ ଚାମୁ ଦୁଧି ଚାମୁ, ଡେଢ଼ ଡେଢ଼ ଚାମୁ ଦୁଧି ଚାମୁ ଦେସି। ହେଥିର୍ ଲାଗି ତମର ଛୁଆଟା ନାଇଁ ଛାଡ଼ବାର୍। ଆର୍ ତୁମେ କେନ୍ତା କରି ଦେସ ସେ? ହେଟାକେ ପେଇ ଦେବୁ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା। ଦେଖୁଛୁ ରେ ଆଉ ଭୁଲା ତୋର ମାମୁର କଥା। ପାରେ କେ, ପାରେ କେ। ତୋର କଥାବାର୍ତ୍ତା ସବୁ ତିନ୍ ଠିକିନିଆ ଯାଉଛେ। ତିନ୍ ଠିକିନିଆ ଯିବା ନାଇଁ କେନ୍ତା କରି? କେନ୍ତା? ଆଗ ସିଙ୍ଗଡ଼ା ବେପାର କରୁଥିନି, ତିନ୍ ଠିକିନିଆ। ହେ, ତୁଇ ସିଙ୍ଗଡ଼ା ବେପାରୀ ଆଏ? ହଁ, ମୁଇଁ ସିଙ୍ଗଡ଼ା ବେପାରୀ। ତୋର ଭାଗ୍ୟ ଫିଟଲା ଯେ ମନ୍ଦିରର ପୂଜାରୀ ହେଇଛେ ଆଜି। ସମସ୍ୟା, ହେନ୍ତା ନାଇଁ ମାମୁ। ସମସ୍ୟା। କଥାରେ କହେସନ୍, ହଁ। ମାର ଖୁଦ୍ କୁଣା, ବାପାର ସୁନା ମୁଡ଼ା, ହଁ। ମାର ହି ତୁ ଝି, ବାପ ହି ତୁ ପୁ। ହଁ, ଦେଖ ତ, ଯେହେତୁ ମା ଦକ୍ଷିଣକାଳୀ ଜଗତ ଜନନୀ ଆମର ସାମନାରେ ଅଛନ୍, ଇ ମାଙ୍କୁ ଟିକେ ଡାକ ଦେଲେ ଶୁନବେ କାଲି ମାମୁ ଗେ। ହଏ, ହେଟା ମା କାଁ କାଲ ମୁହାଁ? ହେଟା ତ ବା। ବା କେନ୍ଟାର ମା କେନ୍ଟା ନାଇଁ ଚିହ୍ନୁଛେ। ମାମୁ ଗୋ, ଏ ହି ନମ୍ବ କାଳିକା ଗୋ, ଏ ମୁଣ୍ଡ ମାଳିକା ମା। ଏ ଥରେ ଶୁଣ ମୋର ଡାକ। ଆର୍ ନାଇଁ ଶୁନଲେ ମୋର ନିଶ୍ୱାସ ବିଶ୍ୱାସ ପଡ଼ବା, ଜାନିଥା ଇଟା ଠିକ୍। ହେତାକୁ କାଁ କାଜେ ପଡ଼ତା? ତମକୁ ପଡ଼ବା କାଲ ମୁହାଁ। ହେ ମାମୁ ଗୋ, ସତେ ଶୁନବେ ତ ପିଲା, ହି ନମ୍ବ କାଳିକା ଗୋ ମୁଣ୍ଡ ମାଳିକା ମା। ଏ ଥରେ ଶୁଣ ମୋର ଡାକ। ନମ୍ବ କାଳିକା ଗୋ ମୁଣ୍ଡ ମାଳିକା ମା। ଏ ଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ନମ୍ବ କାଳିକା ଗୋ ମୁଣ୍ଡ ମାଳିକା ମା। ଥରେ ଶୁଣ ମୋର ଡାକ। ନମ୍ବ କାଳିକା ଗୋ ମୁଣ୍ଡ ମାଳିକା ମା। ଥରେ ଶୁଣ ମୋର ଡାକ। ମାମୁ ଗୋ, ଏ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ୍ବ କାଳିକା ଗୋ ମୁଣ୍ଡ ମାଳିକା ମା। ଏ ଥରେ ଶୁଣ ମୋର ଡାକ। ନମ୍ବ କାଳିକା ଗୋ ମୁଣ୍ଡ ମାଳିକା ମା। ଏ ଥରେ ଶୁଣ ମୋର ଡାକ। ମାମୁ ଗୋ, ଇ ମା ଯଦି ଶୁନି ଶୁନା ପାଇଲେ ବଏଲେ, ମାକେ କାଁ ବୋଲି ମୋର ଦୁଃଖ ସୁଖ ସବୁ ଆଜି ଜଣାମି ଜାନିଛନ୍ ତ? ଇ ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଜଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ରଖିବୁ ଜଟତୀ ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବୋଇଲେ ଡାକ ନ ଶୁଣିଲେ, ଉଗ୍ରସେନ ବୋଇଲେ ଡାକ ନ ଶୁଣିଲେ, ନିଶ୍ଚୟ ହୋଇଲି ନିରାକ। ଲମ୍ବ କାଳିକା ଗୋ ମୁଣ୍ଡ ମାଲିକା ମା, ଏ ଥରେ ଶୁଣ ମୋର ଡାକ। ମାମୁ, ଏନ୍ତି ଏନ୍ତି ସକାଳ ପଡ଼େ ଗଲେ ବି ନାଇଁ ଶୁନନ। ନାଇଁ ଶୁନନ। ମୋର୍ ଛୁଆ ପିଲାର ଘର ମୁଇଁ ଯାଉଛେଁ ପିଲା। ଯିବନ। ଆର୍ କାଁ କରବୁ, ନାଇଁ ତ ଶୁନଲେ ଦୁଃଖ ମନା ଲାଗଲା ଗୋ। ଏ ବାଚ୍ଚା ଜି ମାନେ ତ ଶୁନଲେ ଦୁଃଖ ମନା କାଁ ହେମା? ଉଠ, ଉଠ। ଦେଖୁଛୁ କାଁ? ଡୁଁଡ଼ ଦେଖମାର ଲାଗି ବେଲେ ତ କେନ୍ତା ହେଇଯାଏସି। ଯେ କାଁ ବୋଲୁଛୁ? ଇନେ କହ ନାଇଁ ଯେ। ଆର୍ ଟିକେ ଆସ। ଇନେ କହ। ଇଆଡ଼େ ଆସ। ହେନ୍ତା ହେଲେ ମୁଇଁ ଯାଉଛେଁ। ଦେଖୁଛୁ ଗୋ ଦଦା। ଆର୍ ତ ରଖଲା ରଖଲା ମୁଇଁ ତାର୍ କଥା ମାନେ କହେସୁ କେନ୍ତା ତୁଇ। ଯାହା ହେଲେ ବି ଦୁତିଆ ଢୁଲିଆ ବସ। ହଏ, ଲୁକ୍ ସତରେ ଦୁତି ଢୁଲିଆ ସେଟିଂ ହେଇଛନ୍ କାଁ ସେ ବୋଲବେ। ଯେ କାଁ ବୋଲୁଛୁ? ଯେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିନି? ହଁ। ମୁଇଁ ହେ ବାବା ନିକେ, ମା ନିକେ ମୋର୍ ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ବାବା ନିକେ? ନାଇଁ ଶୁନଲେ ଯେ ଦୁଃଖ ମନାଇ ଘରକେ ଯାଉଥିନି ପିଲା। ଯେ କାଁ ବୋଲୁଛୁ? ଯେ ଯିବାଟା ଯିବ। ହଁ? ତମର ସେଟା? ସେଟା ବୋଇଲେ? ସେଟା କାଇଛେ? ସେଟା ବୋଇଲେ କାଣା ଗୋ? ତମର ନାଁ ଗାଁ ଟିକେ କହାର ଯିବ। ଇ ମା, ମୁଇଁ କାହିଁ ଯାସି ରେ ମା? କାହିଁ ଯାସି ବୋଲସି। ଯେ ନା ଗୋ। ହଁ। ଏତେ ଗୁଚର ଉଚର କରୁଛୁ ଯେ ଇନର କାଣା ହଉ ତୁଇ? ସ୍ୱୟଂ ପୂଜାରୀ ଅଛେ ଇନ। ଇ ମନ୍ଦିରର ପୂଜାରୀ ଅଛୁ? ଇନର, ଇନର। ଇ କାଲମୁହାଁ ପୁରା ପୂଜାରୀ ଦେଖ ଗୋ ନନା। ଆରେ ଖଲିଆ ମୁଡ଼ାର କେନ୍ତି ବେଲବୁଡ଼ାକେ ଖପଲୋ, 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 ଖପଲୋ ଡୁଣା ଛେଦଉଥିଲୁ। ମୁଇଁ ଟିକେ ଅଁସା ପୂଜାରୀଟା ତେ ମା। ମା ଗୋ, ହେତିଲାଗି ଅଁସା ଭକୁଛୁ। ଡେଲି, ଡେଲି ଅଁସା ନାଇଁ ହେଲେ ନାଇଁ ପେଟକେ ନାଇଁ ଯିବା। ଡାଙ୍ଗ ହେଇକିରି ପଛା ଗାଡ଼ିରେ ପଡ଼ିଥିଲି। ହଁ, ଡାଙ୍ଗ ହେଇ। ଯେ ନା ଗୋ, ସତେ ପାନ୍ କେ ରୋକି ଦେବ? ହଏ। ସତେ ରୋକି ଦେବ? ହଁ, ମାନେ। ଇ ଶୁନ କହୁଛ, ଶୁନ ଗୋ ମାମୁ, ନାଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଇ କାଲମୁହାଁ ସବୁ ଜାନଛେ ଗୋ ଦଦା। ଆର୍ ନବରଙ୍ଗ କରଛେ, ହାତ ଦେଇକିରି ରହେଲାନ ମୁଡ଼େ ଦେଖ ମୋର୍ ଦଦାକେ। ତୋର୍ ଲାଗି ଖାଲି। ମାମୁ ଗୋ, ଏ, ସତେ ପାନ୍ କେ ରୋକି ଦେବ ତ, ଏ? ସତେ ରୋକି ଦେବ? ହଁ, ମାନେ। ମାମୁ ଗୋ, ଏ ଶୁନ କହୁଛ, ଶୁନ ଗୋ ମାମୁ ନାଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଆର୍ ଶୁନ କହୁଛ, ଶୁନ ଗୋ ମାମୁ ନାଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ହେ ତତେ କେତେ କହେମି, ହେ ତତେ କେତେ ବୁଝାମି, ହେ ତତେ କେତେ କହେମି, ହେ ତତେ କେତେ ବୁଝାମି, ତୋର କଥା ଶୁନି ଲାଗୁଛେ ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ, ନାଇଁ ଛାଡ଼ ଘର। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁ ଗୋ ମୋର। ମାମୁ ଗୋ, ଏ, ନାଟା ନୀଲ ବଗର୍ତ୍ତି ଗୋ ମାମୁ, ଆମ ଗହନା ଘର। ଥାନା ମନମୁଣ୍ଡା ଅଟେ ମୋର ଗୋ, ଜିଲ୍ଲା ବୌଦ୍ଧ ସହର। ହି ଗୁରୁ ମୋର ଉଗ୍ରସେନ ଗୋ ମାମୁ, ମ୍ୟାନେଜର କୁନା ମହର। ଦକ୍ଷିଣ କାଳୀ ନାମେ ମୁଇଁ ଗାଉଛେଁ ନାଚୁଛେଁ ପୁନା ପାନିରେ ସେଣ୍ଟର। ବୁଲି ଗଲେ ଆମର ଘର, କାଏଁ ବରଷ ଡୁମେର, ବୁଲି ଗଲେ ଆମର ଘର, ଖୁଆମି ରସ ଡୁମେର, ଆର୍ କେତେ ସରୋବର। କେଡ଼େ ଘା ରଡ଼ସି। ରସ ଡୁମେରରେ ଆର୍ ନାଇଁ ଚଲବାର୍ ନ, ସେଟା ଦେବୁ। ସେଟା ବଏଲେ? ଚିପା ଚୁପିଟା। ଚିପା ଚୁପିଟା ବଏଲେ କାଣା ଗୋ ସେଟା? ହେ, ଜାନେ କାଁ ସେ। ମୋର ପାଉଚ ପିଉ ଡାଙ୍ଗ ହେଇକରି ଗାଡ଼ି ପଛେ ପଡ଼ିଥିମି ବୋଲ। ହଁ। ହେନ୍ତା ନାଇଁ ଗୋ ମାମୁଁ। ହଁ। ଇ ଛାତି ଧକ୍ ଧକ୍ କରୁଛେ ଗୋ, ନାଇଁ ଛାଡ଼ ଘର। ଇ ଛାତି ଧକ୍ ଧକ୍ କରୁଛେ ଗୋ, ରସିଆ ବର। ଦେଖୁଛୁ ଗୋ ଦଦା, କେନ୍ତା ହେସି କାଲ ମୁହାଁ। ଆଗ ବିହା ହେଲୁ ନ, ନାଇଁ ହେବାର୍ ତାର ଅଛେ। ପେଣ୍ଟ ସାର୍ଟ ଲଗଉ। କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ ଗୋ, ଇଟା ତତେ ମୁଇଁ ଧନ୍ୟବାଦ ଦଉଛେଁ। ଏ ଦେ, ଇ ଲୋକ୍ ତ ଦେଲେ ମତେ। ଶିଖଉଛେ ବଲବୁ। ହଁ। ହେନ୍ତା ନି ମାମୁଁ ଗୋ, ଆଗ କେ ନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁଁ ଗୋ, ଆଗ ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁଁ, ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଗୋ ପିଲା? ତାରପରେ ହେବା ଦ୍ୱିପହର। ଓଏ, ଦ୍ୱିପହର ବୋଲି ଯୁଗଟେ ଥିସି କାଁ? ଦ୍ୱାପର ବଲବାର କଥା। ତୁଇ ନା କେ ମନୁଷଟେ ହେଇଛୁ ଗୋ, ଏ? ଆଗ ଦ୍ୱାପର ଯୁଗେ ସମାନ ଭାଗେ ରାମ ମୋର ହେଲା ଦୂତିକା। ଆଚ୍ଛା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଏ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ଆଗ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ହେ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ମୋହନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବ ବେଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଶୁନବ ବେଲେ ଶୁନ ଗୋ ସୁନା, କହୁଛେଁ ମୋର ନା। ମାମୁ, ମତେ କେନ୍ତା ମୋର ନାଁ ଗାଁ ପଚରାଲ? ହଁ, ହଁ। ତମକୁ ବି ଗୁଟେ କଥାଟେ ପଚରାମି ବୋଲଛେ ମାମୁ ଗା। ଆରେ ମତେ କାଣା ପଚରାବା ଗୋ? ନା ଗୋ, ଡରୁଛୁ? ନାଇଁ ଡରୁ। ଦେଖ ଗୋ, ଏରା ପିଲା ହିଁ କେନ୍ତା ଡରି ମରୁଛେ। ଏରା ପିଲା ବୋଲେ ତାର ଜୀବନ ନାଇଁ ନ ଭା। ଜୀବନ ଅଛେ ଯେ କେ ନାଇଁ ବଏଲା। ହଁ। ଏରା ପିଲାଙ୍କର ସାହସ ଟିକେ ରହେସି ଅଲଗା, ଆର୍ ଆମର ମାଇକିନା ଟୁକେଲ ମାନଙ୍କର ସାହସ ରହେସି ଅଲଗା। ସେଥି ଲାଗି ପଚରଉଛେ। ନାଇଁ, ନାଇଁ, ମାଇକିନା ମାନଙ୍କରଟା ଟିକେ ବଡ ବଡଟା କି ନାଇଁ? କାଲ ମୁହାଁ ଆଇସ୍। ସାହସ। ସାହସ ମାନେ ବଡ ବଡଟା ସାନ ସାନ ସାତ ଥିସି। ହଁ, ଆମରଟା ଟିକେ ସାନ ସାନ ହେସି। ନିହିଲା କଥାବାର୍ତ୍ତା, ହେନ୍ତା ନାଇଁ ମାମୁ। କେନ୍ତା ସେ? ହେ, ଦେଖ ତ ମତେ ଏତ୍କି ନିଶାରା କିଏ ଗୁଟେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋର୍ ଛାତି ଲଜ ଲଜ ଥରି ଯାଉଛେ। ନାଇଁ ଥକି ହେଲୁ। ଏ ମା ଗୋ। ଥୁକି ଦେଲେ ଡର ଛାଡ଼ସି। ଆରେ ଯା ପଡ। ଏ ମା, ଏନ ଏନ କଥା ବତଉଛେ ଦେଖ ରେ, ଆଉ ଆମର ମରଣ ହରିଆ କେ। ଜିନା ଗୋ। ଆମର କୁଡୁ ବାଲା କେ ଡାକମି କାଁ ଦେଖବୁ। ଜାନିଛୁ ବେଲା କହିଦେ, ମୁଇଁ ଜିନିଷଟେ ଦେମି। କାଣା ଦେବୁ? କାଣା ପାଇମି, କାଣା ଦେମି, ମୁଇଁ ତ ସକାଳ ପାଇଲେ ଥିକ୍ ଟିକେ ଉହ୍ଲାଲେ ଯାଇ ଚଲୁଛେ। ଯେନ୍ ଆଜ୍ଞା ଡାକିଛନ୍ ଜୁହାର ମୁଡ଼ିଆ କରମି, ଲାଞ୍ଚ ଖୁଚ ଦେମି, ଆର୍ ପାଉ ଦୁଇଟା ମଗେଇ ଦେମି, ଡେକଲି ଦେବୁ ରେ ଛତକା ହେଇ ପଡିଥିବୁ ବିଲ୍ଡିଂ ଉପରେ। ହଁ, ହେନ୍ତା ହେଲେ ଏଥନା କହିଦେମି। କିଏ ଡାକୁଛେ? କଲା କାହ୍ନୁ। ଓଏ, ଓଏ, ଏଇ ଯେନ୍ ଗୋପାପୁରର ବଂଶୀଧାରୀ, ହଁ, ହଁ। ଯେନ୍ ବଂଶୀ ଯେନ୍ ଫୁର୍ ଫୁର୍, ଫୁର୍ ଫୁର୍, ଫୁର୍ ଫୁର୍ ଯେନ୍ ଫୁକୁଥିସି। ହେ, ଚଟିଆ ଚିରଗୁନି ଯାହା ଥିସନ୍, ସବ୍ ଭୁର୍ ଭୁର୍, ଭୁର୍ ଭୁର୍ ପଲେଇ ଯାଏସନ୍। ଏ ମା, ବଏଲେ ବଢ଼େ ଲୁକ୍ ହଡୁଟା ହେନ୍ତା। କଥା କହୁଛୁ। ମାମୁ ଗୋ, ଇ ମତେ କଲା କାହ୍ନୁ ଡାକୁଛନ୍ କାଏଁ? ହେ ମତେ ନୀଲମଣି ଡାକୁଛନ୍ କାଏଁ? ଏ ମତେ ବେନୁପାନି ଡାକୁଛନ୍ କାଏଁ? ଏ ଦୁତି ଦୁତି ବଲି ମତେ ବିନୋଦିନୀ। ହଏ ଗୋ ଦୁତି ଦୁତି ବଲି ମତେ ବିନୋଦିନୀ ମା। ଆହା, ତମେ ସେଟା। ଘର ଲୁକେ ସତରେ ଡୋଁଡ଼ ଦେଖି ଯାଇଥିବେ ବୋଲଛେ ଭାବିଛି ରାକେ, ଦେଖ ଲାଗେ ମୁଡ ଗାଡ଼ି କିରି ଝୁମିଲା। ଚିନ୍ତା ପଡ଼ିছে, ତାର ଚଉରା ତଲେ ଦେଖୁଛୁ ଗାଁ। ମାମୁ ଗା, ଇ ମତେ କଲା କାହ୍ନୁ ଡାକୁଛନ୍ କାଏଁ? ହେ ମତେ ନୀଲମଣି ଡାକୁଛନ୍ କାଏଁ? ହେ ମତେ କଲା କାହ୍ନୁ ଡାକୁଛନ୍ କାଏଁ? ଏ ଦୁତି ଦୁତି ବଲି ମତେ ବିନୋଦିନୀ, ହେ ଗୋ ଦୁତି ଦୁତି ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ବରଗଡ଼ ଡୁବରିପାଲି ଲାଉମୁଡ଼ା ପାସା ଖନା। ଏ ବରଗଡ଼ ଡୁବରିପାଲି ଲାଉମୁଡ଼ା ପାସା ଖନା। ଗଉତା, ମରୁତା, ମାରୁତା, ଚୁକୁତା। ଜାନି ନ ଦୁତି ବୁଢ଼ୀ ଗୋ କରୁଛୁ ଯେନ୍। ହେ ମୋର୍ ଦଦାର ସାଙ୍ଗେ ଧନ୍ଦା। ଦେଖୁଛୁ କେନ ବେପାର ସେପାର ବି କରି ନାଇଁ ହଉଛେ କାଲା ମୁହାଁ କେ। ୱା ତାର ଧନ୍ଦା ଦେଖ ରେ। ୱାହା। ଆମେ ଗୁଟେ ସାନ ବେପାର କରସୁଁ ଯେ। ହେ ବିଚରା ତ ଯେତେ ଦେଖୁଛେ ଯେ ନାଇଁ କହ ତ, ଦେଖି ଦେଖି।